ନମସ୍କାର। ମୋର୍ ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ କରୁଛେଁ, କଳାହାଣ୍ଡିଆ ପିଲା ବ୍ଲଗ୍ସ ନେ। ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ। ଆଜି ଗୁଟେ କଥା କହବାର୍ ଲାଗି ଚାହୁଁଛେଁ, ଯେନ୍ ଆମର୍ ଡ୍ରାଇଭର ସଂଘ ମାନେ ଯେନ୍ ଷ୍ଟ୍ରାଇକ୍ କରିଛନ୍, ଆର୍ ଯେନ୍ଟା ସଦନ୍‌ନେ ବିଲ୍ ପାସ୍ ହେଇଛେ ଆମର୍, ଖରାପ୍ ହେଇଛେ ଆକ୍ଚୁଆଲି। କାଁ ଯେ କି ଗୁଟେ ଲୋକ୍ କିଏ ବି ଆକ୍ସିଡେଣ୍ଟ କଲା ପରେ ହେ ପାଖେ ନାଇଁ ରହେ, ସେ ଭାଗ୍‌ବା ଏକା। କାଁ ଯେ ଲୋକର୍ ଡର୍, ଲୋକର୍ ପବ୍ଲିକ୍ ମାରି ପକାବେ ବୋଲି ଭାଗ୍‌ବା ଏକା, ହେନୁ ନାଇଁ ରହେ। ଇ ଜିନିଷ୍ ନାଇଁ ବନାବାର୍ କଥା। ଭାବି ଚିନ୍ତିକିନା କଥା ହେଲେ କିଛି ଜିନିଷ୍ ନାଇଁ ହୁଏ। ସଦନ୍‌ନେ ଯେନ୍ ବିଲ୍ ପାସ୍ କରିଦେଇଛନ୍, ଏଟା ଗଲତ୍ ହେଇଛେ ଡ୍ରାଇଭର ମାନକର୍ ଲାଗି। ସେ 15,000 ଟଙ୍କା କମଉଛେ, ସେ କାଏଁଟା କରବା? କେନୁ ପାଏବା 7 ଲାଖ୍ ଆର୍ ଭରବା? ନିଜର୍ ମାଇଝି ପିଲାକେ ବାହାର୍ ରହିକିନା, ବାହାର୍ ବୁଲିକିନା ସେ କମଉଛେ, ଖଉଛେ, ଖଟୁଛେ, କେନ୍ ଆଡ଼ୁ ସେ ପୁଷବା କହ ଭାଇ? ଏଟା ଗୋଟେ ତମେ ଗୋଟେ ନିୟମ କର ଯେ ଏତ୍କି ଟଙ୍କା କେନ୍ ଆଡ଼ୁ ଦେବା ସେ? ଧର ଅଜାଣତନେ ଆକ୍ସିଡେଣ୍ଟ ହେଇଗଲା ବେଲେ କେନ୍ ଆଡ଼ୁ ଭରବା ଭାଇ ସେ? କେନୁ ପାଏବା? ଜେଲ୍ ଯିବା ଛଡ଼ା ତାର୍ ଫ୍ୟାମିଲି ବୁଡ଼ି ଯିବା। ଜେଲ୍ ଯିବା ଛଡ଼ା ଆର୍ ତାର୍ ଉପାୟ କିଛି ନାଇଁ ନା। ହେଥିର୍ ଲାଗି ଇ ସଦନର ଇ ଜିନିଷ୍ ମନକେ ବିଲ୍ ପାସ୍ ନାଇଁ କରା ହଉ। ଆର୍ ଡ୍ରାଇଭର ସଂଘ ଲୋକକେ ଆରାମସେ ଯିବାକେ ଦଉ। 15,000 ଟଙ୍କାନେ ତାଙ୍କର୍ ଘର୍ ପାଲୁଛନ୍, ତାଙ୍କର୍ ଫ୍ୟାମିଲି ଅଛେ, କେତେ କଥା ଅଛେ ଭାଇ। ଲୋକ୍ ସେ କଥାକେ ନାଇଁ ଜାନବାର୍। ଆର୍ ବିଜେପି ଯେନ୍ ଇ ସଦନ୍‌ନେ ଇଟା ପାସ୍ କରିଛେ, ଭଲ୍ ନାଇଁ କରବାର୍। ଆର୍ ଅମିତ ଶାହ ଯେନ୍ ଇଟା କହିଛନ୍ ଇ କଥାକେ କି ବିଲ୍ ପାସ୍ କରୁଁ, ଯେନ୍ ସଦନ୍‌ନେ ରଖିଛନ୍, ଇଟା ଖରାପ୍ କରିଛନ୍, ଖରାପ୍ କଥା ଏ, ନାଇଁ ରଖବାର୍ କଥା। ଆର୍ ଡ୍ରାଇଭର ସଂଘ ଲୋକ୍ କେତେ କଷ୍ଟନେ କର୍ଣ୍ଣାଟକ, ଗୁଜରାଟ, କେତେ ଟ୍ରାନ୍ସପୋର୍ଟ ବନ୍ଦ ହେଇଯାଇଛେ, କେତେ ଟଙ୍କା ବନ୍ଦ ହେଇଯାଇଛେ, କେତେ ଲୋକର୍ କରୋଡ଼ କରୋଡ଼ ଟଙ୍କା ଲସ୍ ହେଇଯାଉଛେ, ସେଟା କିଏ ନାଇଁ ଜାନବାର୍। ସେ ଟ୍ରାନ୍ସପୋର୍ଟ ଲୋକର୍ ବି ଲସ୍ ହେଇଯାଉଛେ, ଯେନ୍ ଗାଡ଼ି ଡ୍ରାଇଭରର ବି ଲସ୍ ହେଇଯାଉଛେ। କାଏଁ କାଜେ ଏନ୍ତା କରାଯାଉଛେ? ଇ ବିଲ୍ ପାସ୍ ନାଇଁ କରାଯାଉ। ଆକ୍ସିଡେଣ୍ଟ ଯଦି ହଉଛେ, ଦଣ୍ଡ ଦିଅ, 3 ମାସ୍, 6 ମାସ୍ ଦଣ୍ଡ ଦିଅ, ମାତର୍ ଇ ଜିନିଷ୍ 7 ଲାଖ୍, 8 ଲାଖ୍ ଟଙ୍କା କେନୁ ପାଏବା? 10-10 ବର୍ଷ ଜେଲ୍ କେନୁ କାଟବା କହ? ନିଜର୍ ଫ୍ୟାମିଲିକେ ବି ତ ଦେଖବା ନା। ଆର୍ ମସିନାରୀ ଜିନିଷ୍ କେବେ ବି କେନ୍ଟା ହେଇପାରେ, କିଏ କାହାକେ ରଖି ନାଇଁ ପାରେ। କେତେବେଲେ ବ୍ରେକ୍ ଫେଲ୍ ହେଇଯିବା, କେତେବେଲେ ଷ୍ଟେରିଂ ଛିଡ଼ି ଯିବା, କେତେବେଲେ ଚକା ହିଟି ଯିବା, କିଏ ନାଇଁ ଜାନିପାରେ। ମସିନାରୀ ଜିନିଷ୍ ଏ ସେଟା। ଲୋକ୍ ମରି ଯାଉଛନ୍, ହଜାର ହଜାର ବସ୍‌ନେ ଆକ୍ସିଡେଣ୍ଟ ହଉଛନ୍, ହଜାର ହଜାର ଲୋକ୍ ମରି ଯାଉଛନ୍, ଟ୍ରେନ୍‌ନେ ଆକ୍ସିଡେଣ୍ଟ ହଉଛନ୍, ମରି ଯାଉଛନ୍। ଟ୍ରେନ୍‌ନେ ଆକ୍ସିଡେଣ୍ଟ ହେଇଯାଉଛେ, ଏତ୍କି ସରକାର ଇ ବିଲ୍ ନାଇଁ ପାସ୍ କରିପାରୁଛେ ଯେ ଏତ୍କି ଲୋକ୍ ଟ୍ରେନ୍‌ନେ ଆକ୍ସିଡେଣ୍ଟ ହେଇଯାଇଛେ, ଗୁଟେ ଗୁଟେ ଲୋକକେ 1-1 କରୋଡ଼ ଟଙ୍କା ଦେସି, ଇ ଜିନିଷ୍ ବିଲ୍ ପାସ୍ ନାଇଁ କରିପାରୁଛେ। ମାତ୍ର ନିହତ୍ତା ଡ୍ରାଇଭରକେ, ନିହତ୍ତା ବିଚାରା ରାଏତ୍ ଦିନ୍ ଅସିନ୍ଦ୍ରା ରହିକିନା ଗାଡ଼ି ଚଲଉଛେ, ତାକେ 10 ଲାଖ୍ ଟଙ୍କା ଫାଇନ୍ ଆରୁ ଇଟା ଯେନ୍ ଲଗେଇଛେ, ଇଟା ଗଲତ୍ ଏ ଭାଇ। ଇ ଜିନିଷ୍‌କେ ନାଇଁ କରା ହଉ, ଆର୍ ଇ ଜିନିଷ୍ ନାଇଁ ହେବାର୍ କଥା। ଇ ଜିନିଷ୍ ଯଦି ହେବା, ଲୋକ୍ ହୁସ୍ତୁସ୍ ହେଇଯିବେ, ଆରୁ କେନ୍ କମ୍ପାନୀ ବି ନାଇଁ ଚଲେ। ଟ୍ରାନ୍ସପୋର୍ଟ ବିନା କମ୍ପାନୀ ଚାଲିବ ନାହିଁ, ବନ୍ଦ ହେଇଯିବା, କମ୍ପାନୀ ନାଇଁ ଚାଲିପାରେ। ଆରୁ ଆପଣକେ ଦୟାକରି ଅନୁରୋଧ କରୁଛେଁ, ଅମିତ ଶାହ ସାର୍, ଆପଣ ଇ ବିଲ୍‌କେ ରିଟର୍ନ ନିଅନ୍, ଆର୍ ଇ ବିଲ୍‌କେ କ୍ୟାନସଲ୍ କରନ୍। କିଛି ଗୁଟେ ଏନ୍ତା ଆଇନ ଲଗାହନ୍ କି 3 ମାସ୍, 4 ମାସ୍ ଲୋକକେ ଜେଲ୍ ହଉ, କି ଜରିମାନା ଏତ୍କି ନାଇଁ ଲଗାହନ୍ ଯେ କି ଏମାନେ ସୁଝି ପାରନ୍। କେତେବେଲେ ବି କେନ୍ଟା ଆଇନ ଆଗ୍‌ନେ ଦେଖିକିନା ସେ ଜିନିଷ୍‌କେ କରାହଉ। ଯଦି ଜାଣି ଶୁଣି ସେ ଆକ୍ସିଡେଣ୍ଟ କରୁଛେ, ଯଦି ଜଣା ପଡୁଛେ, ଏତ୍କି ଏତ୍କି ସିବିଆଇ ଅଛନ୍, ଏତ୍କି ଏତ୍କି ବଡ଼ ବଡ଼ ଅଧିକାରୀ ଅଛନ୍, ଜଣା ପଡୁଛେ, ତାକେ ଦଣ୍ଡ ଦିଆଯାଉ। ଫାଁସି ଦଣ୍ଡ ଦେଲେ ବି ପବ୍ଲିକ୍ ଖୁସ୍ ହେଇଯିବା। ମାତର୍ ଇ ଜିନିଷ୍‌କେ ନାଇଁ କରାଯାଉ, ଗରିବ ଲୋକର୍ ପେଟ୍‌କେ ନାଇଁ ମରାଯାଉ। ନମସ୍କାର।